ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଭାବୁଛେଁ ଆପଣମାନେ ଭଲ୍ରେ ଥିବେ, ଆମେ ବି ସମସ୍ତେ ଭଲ୍ରେ ଅଛୁ। ଦେଖୁନ୍, ଇଟା ସକାଲୁ ସକାଲୁ ଫାର୍ଷ୍ଟ ଚାଏରୁ ଆରମ୍ଭ ହେବା। ଜାନିଛନ୍ ତ ଆପଣମାନେ, ଚାଏରୁ ଆରମ୍ଭ ହେସି ସବୁଦିନ। ଇଟା କାଢ଼ା ଆଉ ଚାଏ ବନା ହେଉଛେ ଦୁଇଟା। ଇଟା ତେତଲି ଆଉ ଇଟା ଆଲୁ ଉଲି ବାହାର କରା ହେଇଥିଲା ଗୁପଚୁପ୍ ବନାବାର୍ ଲାଗି। ଇଟା ଧନିଆ ପତ୍ର ଖଟାରେ ଦିଆହେବା। ଇଟା ଆଲୁ ପାଗ କରାହେଲା, ଗୁପଚୁପ୍ ଇଟା ଘେନଲାଟା। ଆଉ ଇଟା ତେତଲି ପାନି ବନା ହେବା। ଇଟା ଗ୍ରାଇଣ୍ଡରରେ ତାହାକେ ଚିଟକି ଚୁଟକା କରି ବାହାର କରିକିରି ଅଦା ଲେସୁନ ପକେଇକିରି, ଇଟା ପୁତନା ପତ୍ର ପକେଇକି ତାହାକେ ଖଟା ବନାବା ମୋର୍ ଝିଅ ଇଟା କରବା। ଇଟା ଗୁପଚୁପ୍ ମୁଇଁ ଛାନୁଥିଲି। ଇଟା ଆଜି ଆମେ ମା ଝିଅ ଦୁହି ଜଣ ଗୁପଚୁପ୍ ଖାଇମୁ, ପାର୍ଟି କରମୁ, ଗୁପଚୁପ୍ ପାର୍ଟି। ଦେଖୁନ୍, ଇଟା କେନ୍ତା ବଢ଼ିଆ ଗୁପଚୁପ୍ ହେଇଛେ। ଆପଣମାନଙ୍କର ବି ଲାଲ ବାହାରି ପଡ଼ବା ଦେଖିକିରି ଭିଡିଓ। ଗୁପଚୁପ୍ ତ ସମକର୍ ପସନ୍ଦ। ଇଟା ଦେଖୁନ୍, ଥଣ୍ଡା ସ୍ପ୍ରାଇଟ୍ ଅନା ହେଇଥିଲା। ଲାଲ ବାହାରିଲେ ଆପଣମାନେ ବି କହିବେ, ଆମର୍ ଘରକେ ଗୁପଚୁପ୍ ଖାଇ ଆସବେ। ଦେଖୁନ୍, ଇଟା ଦେଖଲେ ତ ଆହୁରି ବଢ଼ିଆ ଲାଲ ବାହାରବା। ଇଟା ଆମର୍ ଡଗି ମସ୍ତି କରୁଥିଲା। ଦେଖୁନ୍, ଇଟା ଆମେ ବାରିଆଡ଼େ, ଇଟା ମୋ ଝିଅ, ମୁଇଁ ଆଉ ଆମର୍ ଡଗି କରି ବାଲିଗଦାରେ ମସ୍ତି କରୁଥିଲୁ। ଆସିକିରି ଇଟା କପଡ଼ା ଲତା ଟିକେ ଚଉତୁଥିଲି। ମୋ ଝିଅ ସଙ୍ଗେ ଇଟା କଥା ହଉଥିଲୁ ଯେ କାଣା କାଣା କହୁଥିଲା ଯେ ମୁଇଁ ହସୁଥିଲି। ଦେଖୁନ୍, ଇଟା କେନ୍ତା ପେଣ୍ଟ ସାର୍ଟ ମାନେ ପକେଇ ଦେଇଛେ, ମୁଇଁ ଇଟା ସବୁ ଯାକ ଚଉତୁଛେ। କପଡ଼ା ଯାକ ଇଟା ସଫା କରିଥିଲି ଯେନ୍, ଶୁଖେଇ ଶୁଖା କରି ଉଲିକି ରଖିଦେଇଥିଲି। ଇହାଦେ ଇଟା ସବୁ ଯାକ ଚଉତୁଛେଁ। ତାର୍ ପରେ ଆଗକେ କାଣା କାଣା ହେବା, ଆମେ ଗୁଟେ ନିକେ ଯିବାର ଅଛେ, ଦେଖିବେ ଆଗକେ ଭିଡିଓରେ। ଦେଖୁନ୍, ମୂଲରୁ ଲାଷ୍ଟ ତକ୍ ଦେଖିବେ। ଆମେ କାହିଁ ଯାଇଛୁଁ, କାଁରି ଯାଇଛୁଁ, ଫେର୍ ସେଟା ନେକ୍ସଟ ଭିଡିଓରେ ଆପଣମାନଙ୍କୁ ଜଣାମି କାହିଁ ଯାଇଥିଲୁ ଯେ। ଆଜି ଖାଲି ଦେଖିବେ କାହିଁ ଯାଉଛୁଁ ଯେ। ଇଟା ଆମେ କଥା ହଉଥିଲୁ ସିଆଡ଼େ, ଆଉ ମୁଇଁ ଇଟା କପଡ଼ା ଚଉତୁଥିଲି। ଭିଡିଓ ଯଦି ଭଲ୍ ଲାଗ୍ବା ଟିକେ ଲାଇକ୍ କରବେ, ନୂଆ ଅଛନ୍ ବଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଇଟା ସବୁ ଯାକ ଚଉତି ଚଉତା ଦେଲି। ତାର୍ ପରେ ଆଗକେ କାଣା କାଣା କରବା ଯାଉଁ ଦେଖମା। ସବୁ ଯାକ କପଡ଼ା ଇଟା ସଫା କରା ହେଇକି ଚଉତା ହେଲା, ତାର୍ ପରେ ଫେର୍ ଆଇରନ୍ ଦିଆ ହେବା ସବୁକେ। ଇଟା ମାଛ ଅନା ହେଇଥିଲା, ଦେଖୁନ୍, ଆମର୍ ବାରିଆଡ଼ ବନ୍ଧର ମାଛ ଇଟା। ମାଛ ଆମର୍ ବନ୍ଧ ଅଛେ, ସେନେ ମାଛ ଛାଡ଼ସୁଁ। ଏ ଦେଖୁନ୍, ମାଛ ଅନା ହେଇଥିଲା। ଇଟା ଡଗି ଆମର ଆସିକରି କାତି ଖାଉଥିଲା ମାଛ ଧୁଇଲା ବେଲକେ। ଦେଖୁନ୍, ଇଟା ତାକେ ଛନା ହେଇଛେ। ଇଟା ବାହାରେ ଚୁଲ୍ହିରେ ମାଛ ଛନା ହଉଛେ। ଇଟା ସନ୍ଧ୍ୟାରେ କରାହେଇଥିଲା ମିଲ୍ ମେକର୍ ତରକାରୀ ଆଉ ବରି ଛନା ହେଇଥିଲା। ଦେଖୁନ୍, ଇଟା ରାତିର କେତେ ସୁନ୍ଦର ଇଟା ହେଇଛେ, ସବୁଆଡ଼େ ସିନେରୀ ଦିଶୁଛେ ରାତିରେ। ରାତି ତ ନାଇଁ, ଟିକେ ଟିକେ ବେଲ ବୁଡ଼ି ଆସୁଥିଲା। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଆମର୍ ବାରିଆଡ଼େ ଇଟା କରିଥିଲି, ସୁଟ୍ କରିଥିଲି। ତେତଲି ଗଛ ମାନେ ଅଛେ, ତାର୍ ମଝିରେ ଏଟା ଜହ୍ନ ଟିକେ ଟିକେ ଦିଶିଲେନ। ପୂର୍ଣ୍ଣିମା ପାଖ୍କେ ପାଖ୍କେ ଜହ୍ନ ବଡ଼୍ ବଡ଼୍ ହେଇ ହେଇ ଆଏସନ୍। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଜହ୍ନ ଯେ, ତେତଲି ଗଛ ମଝିରେ ଅଛେ। ଏଟା ମୁଇଁ ଘରକେ ଆସିକିରି କାଣା ଭାତ ବସେଇଥିଲି। ଆଉ ଏଟା ଚାଏ ବସା ହେଇଥିଲା ଇଣ୍ଡକ୍ସନରେ ସନ୍ଧ୍ୟା ଟାଇମରେ। ଏଟା ଦେଖୁନ୍, ନେକ୍ସଟ ଡେ ସକାଲୁ ପହତିଆ ପହତିଆ ନିକେ ଶୀତ ଦିନ ଲେଖେନ୍ କେନ୍ତା କୁହୁଡ଼ି ହଉଛେ ତାଲି। ଏଟା ଆମେ ବାହାରିଥିଲୁଁ ବୁର୍ଲାକେ। ଦେଖୁନ୍, ଇଟା ରାସ୍ତାରେ ଯାଉଥିଲୁ। ସବୁଆଡ଼େ ପୁରା ଫୁଲ ଫୁଟିଥିଲା। ଇଟା ଆମେ ହସ୍ପିଟାଲ ପହଞ୍ଚିଲୁ। ଇଟା ହସ୍ପିଟାଲରେ ଦେଖେଇକି ଟେଷ୍ଟ ପତର କରବାକେ ଦେଇଦେଲୁ। ଆଉ ଇଟା ହୋଟେଲ ଆସିଥିଲୁ, ବିରିୟାନୀ, ଚିକେନ ବିରିୟାନୀ ଆଉ ପାପଡ଼ ଆଉ ମିକ୍ସ ତରକାରୀ, ଭେଜ୍ ତରକାରୀ ଆଉ ନାନ୍ ଏସବୁ ମଗା ହେଇଥିଲା। ଖାଇ ଖୁଆ କରି ଘରକେ ପଲେଇ ଆସିଲୁ।